ଜୟ ଶ୍ରୀ କୃଷ୍ଣ। ଆନିଛୁ ସମ୍ବଲପୁରିଆ ଗୋଟେ ଖାଏଦ୍। ପାଇଛୁ ଏଇଟା ଛତି କେତେ, 30 ଟଙ୍କା କିଲୋ। ହଁ। ଭାଗ। ବୁଢ଼ୀ ଟାଇମରେ, ବୁଢ଼ୀ। ଗୁଡ୍ ମର୍ଣ୍ଣିଂ, ଜୁହାର, ନମସ୍କାର, ଜୟ ମା ସମଲେଇ, ହ୍ୟାପି ଜନ୍ମାଷ୍ଟମୀ। ଜନ୍ମାଷ୍ଟମୀ ଉପଲକ୍ଷେ ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ। ଆଉ ଫ୍ରେଣ୍ଡସ୍, ଏଇଟା ସକାଳୁ ସକାଳୁ ଆପଣମାନଙ୍କୁ ଆମେ ସ୍ୱାଗତ ଜଣାଉଛୁ ଆମର ଗୋଟେ ନୂଆ ଭିଡିଓରେ। ନୂଆ ଭିଡିଓରେ। ଆଉ ଆଜି ଟାଇମ୍ ହେଇଛେ 11 ବାଜିଛେ, ଆମେ ମାର୍କେଟ ଯାଇକରି ଫେର୍ ଆସଲୁ ନ। ଆଉ ଆପଣମାନଙ୍କର ସାଙ୍ଗେ ବହୁତ ଦିନ କଥାବାର୍ତ୍ତା ନାଇଁ ହେଇଛି, ତ ସେଥିର୍ ଲାଗି ବୋଲି ଭିଡିଓଟା ବନାଇ ଦଉ। ଆକ୍ଚୁଆଲି ମୋର ଗୋଟେ ଏକ୍ଜାମ୍ ଚାଲିଛି, ତ ସେଥିର୍ ଲାଗି ଫେର୍ ମୁଇଁ ଯାଉଛେ। ସକାଳ 7 ବଜେ, 8 ବଜେ, 7, 7:30 ବଜେ ବାହାରିଲେ ରାତି 8, 7:30 ବଜେ ଆଉଛେ। ତ ବ୍ଲଗିଂ ବି କରି ନାଇଁ ହେବାର୍। ଆଉ ଖାଲି ସର୍ଟ ଭିଡିଓ ମାନେ ଯାଉଥିଲା। ଆଉ ଦେଖୁନ୍, ମତେ ଟାଇମ୍ ମିଳିଲେ ମୁଇଁ ଆପଣମାନଙ୍କ ସେ ଲଙ୍ଗ୍ ଭିଡିଓ ଆନିକରି ଆସ୍ମି। ଆଉ କେନ୍ତା ଅଛନ୍ ଆପଣମାନେ? ଠିକ୍ ଥିବେ। ଆଉ ଆଜି ଆମେ ଶସ୍ତା ଥି ପାଇଛୁ ଏଇଟା ଛତି କେତେ, 30 ଟଙ୍କା କିଲୋ। ଭାଗ। ମା ଆଜି ରାନ୍ଧୁଛେ, ଆଜି ମାନଙ୍କର ଛୁଟି ହେଇଛେ। ସମର ଭ୍ୟାକେସନ ହେଇଛେ କେ? ହେଁ? ସମର ଭ୍ୟାକେସନ ଛୁଟି ହେଇଛେ ଏମାନଙ୍କର। ଆଉ ମା ରାନ୍ଧୁଛେ, ଆଉ ଇଟା ଦେଖି ପାରୁଥିବେ, ଏମାନଙ୍କର ଜୁସ୍ ବନାବାର ଲାଗି ଲାଉ ଫାଉ ସବୁ ଆସିଛେ ଏଇଟା। 3 କିଲୋ ଲାଉ। 3 କିଲୋ ଲାଉ ଆଇଛେ, ଆଉ 1 କିଲୋ ଆକ୍ଚୁଆଲି କାକୁଡ଼ି ଆଇଛେ, ଆଉ ଛତି ହେଇଛେ ଅଧା କିଲୋ। ଅଧା କିଲୋ 1 ଟଙ୍କା, 80 ଟଙ୍କା ପା କହୁଥିଲେ, କିନ୍ତୁ 120 ଟଙ୍କା ଅଧା କିଲୋ ଆନିଛେ, ପୁରା ତାଜାଟା, ପୁରା ତୋଲି କରି। ଠିକ୍ ପଟାସନ୍। ଲେଡିଜ୍ ମାନଙ୍କର ବି ପଟାସନ୍। ଆଚ୍ଛା କଥା କହୁଛ। ତୁମର କଥା। ଆଉ ଗୋଟେ କେନ୍ତା ଜିନିଷ ଆନିଛେ ମୁଇଁ ଦେଖ। ଆଉ ଇ ମାନେ ଗୋଟେ ଜିନିଷ ଆନିଛନ୍, ଆପଣମାନେ ଦେଖିପାରୁଥିବେ, ଦେଖୁନ୍। ହଁ। ଏ ଅଧିକ ଦେଲା ବୋଲେ ଆନଲି ମା, ଜାନଛ। ଇଟା ଦେଖ, ଇଟା ଘିନି ଆନିଛୁ, ଇଟା 150 ଟଙ୍କା ଦେଇକରି ଆନିଛୁ। ରୁଟି ବନାମୁ ଆମେ, ଆଜକାଲ ରୁଟି ଖାଇମୁ। ମା ଦେଖ, ତାର ତିଆରି ଚଲେଇଛେ ରାନ୍ଧବାର ଲାଗି। ମା, ହ୍ୟାପି ଜନ୍ମାଷ୍ଟମୀ କହ। କହ ଟିକେ, କହିଦେ। ଜନ୍ମାଷ୍ଟମୀ ଉପଲକ୍ଷେ ଗୁର୍ଦୁଟେ ଶୁଭକାମନା କହିବୁ କହ। ନାଇଁ କହୁଛେ ହୋ, ଲାଜୁଛେ ଟିକେ, ଲାଜୁଛେ। ଓ ନୋ! ଫିର୍ ବି ବାଟକେ ଆଇଲା ଯେ। ଆଉ ଆମେ କାଲି ମଟନ ରାନ୍ଧିଥିଲୁ, ମଟନ। ମଟନ ଟିକେ ଦେଖେଇଛି ତ ନା, ବହୁତ ଦିନ, ମାନେ ବହୁତ ଦିନ ନାଇଁ ଖାଏ, ନାଇଁ ଖାଏ ବୋଲୁଥିଲେ ଯେ, ଆଇ ଦେଇଥିଲି। ଆଉ ନାଇଁ ଖାଏ। ମୁଇଁ ପିସେ ଖାଲି ଖାଇଥିଲି। ଆଉ ମା ତ ଟୋଟାଲି ନାଇଁ ଖାଇବେ ଲାଗୁଛି ନା? ଟିକେ ବି ନାଇଁ ଖାଇ। ତ ଦେଖିପାରୁଥିବେ, ଆମେ ଆନିଛୁ ସମ୍ବଲପୁରିଆ ଗୋଟେ ଖାଏଦ୍। ସମ୍ବଲପୁରିଆ କାଣା ଖାଏଦ୍ ଆନିଛୁ ଆମେ, ଦେଖିପାରୁଥିବେ। ଏଇଟା ହେଲା ସତସତିଆ। ଏବେ ଦୁଇ ଜରି ଆନିଛୁ ଏଇଟା ସତସତିଆ। ଦେଖ, ଏ ଫାଟିଗଲା ରେ। ଭାଙ୍ଗସି ବୋଲଛ ବୋଲେ ପଡ଼ିଗଲା ହାତୁ। ବିଲି ଯାଇଥିବାର। ବିଲି ଗଲା ହୋ ଗୁଟେ ପୁରା। ଦେଖ ହୋ। ଏ ହେ। ଏବେ ଗୁଣ କେ ମୁକେ ଖାବାକେ ପଡ଼ବା। ଆଚ୍ଛା, ଗୋଟା ଗୋଟା ଖାଇବ ଭାଲ। ଚାବବା ତ ପଡ଼ବା। କେନ୍ତା ଅଛେ? କିଛି ନାଇଁ ଲଗାବା ହୋ। କାଣା ଲଗାତେ? ନାଇଁ, ନାଇଁ, ହେଲେ ବି। ଇଲାଚି ବିଲାଚି ଲଗାବାର କଥା। ନୁହେଁ, ନୁହେଁ। ଆଉ? ଟୋଟାଲି ମିଠା ଜିନିଷ ନାଇଁ। ହାଲକା ହାଲକା ମିଠା ବି ଲାଗ୍ସି ନା, ଏଇଟା ଟିକେ ବି ମିଠା ନାଇଁ। Sugar free. ମାର୍ ଲାଗି ଠିକ୍ ଅଛି। ମା ତ ଚିନି ଲଗେଇ ଖାଇସି ନା। ଖା। ଟେଷ୍ଟ ଲାଗୁଛି? ମା, ତେଲ୍ ତେଲ୍ ଲାଗ୍ସି ବୋଲୁଛି। ତେଲ୍ କାହିଁ ଲାଗ୍ବା? ପିଠା ପିଠା ଲାଗୁଛି କି? ହେ, ତାର ଟିକେ ଅଡ଼ସା ପିଠା ବି ଥିଲା ନା ହୋ? ଅଡ଼ସା ପିଠା ବି ଥିଲା। ନାଇଁ ଆନେ। ଗୁଟେ ପିଠାକେ 7 ଟଙ୍କା ନା? ଆଉ ଏଇଟା 10 ଟଙ୍କା। କିଲୋ ଉପରେ ଉଠିଗଲା। ଆମେ ପହିଲା ପହିଲା ଆଇଲା ବେଳେ 6 ଟଙ୍କା, 7 ଟଙ୍କା ଥିଲା ଗୁଟେ ନା? ନାନୀ ଘରେ ଯେନ୍ ନେଲେ ହେ ଟାଇମ୍ ତି 13 ଟଙ୍କା ଥିଲା। 13 ଟଙ୍କା। ପିଠା ନେଲେ? ନାଇଁ, ନାଇଁ, ଏନ୍ତିଟା। ସତସତିଆ ନେଲେ ଯେ ନାନୀ ମାନେ। ଆଜି 10 ଟଙ୍କା ଥି ମିଲଲା। କଣ ହେଲା ନୁ? ଛତି ଏତେ ଟିକେ ତୁ ନାଇଁ କାଁ କରି? ହାଁ? ତୋର ଝୁରି ପୁରଗା ବଲି ଦିଶୁଛେ ଭିଡିଓ ତି। ହଁ ପରେ। ଭାତ ଆର୍ ଦାଲ୍ ଦୁଲ୍ ନାଇଁ କରି? ଖାଲିଟା ଖାଇବୁ? ମୁଇଁ ନାଇଁ ରାନ୍ଧବାର୍ କିଛି। କିଛି ନାଇଁ ରାନ୍ଧି? ହଉ, ଚଲେଗା। ଆମେ ଖାମା। ଖାଇ ସାରଲେ ଫେର୍ ଯିମି ଝାରସୁଗୁଡ଼ା। 2:30, 3 ବଜେ ଯିମି ଝାରସୁଗୁଡ଼ା। ଛତି ହେଇଛେ, ପୁଆଲ ଛତି। ପୁଆଲ ଛତି ଆର୍ ଆଲୁ ଭଲ୍ ଲାଗ୍ସି ହୋ। ହଁ, ପୁଆଲ ଛତି ସାଙ୍ଗେ ଆଲୁ ମୁଇଁ ହେଦିନେ ଖାଇଲି ହେନୁ। ଧନିଆ ପତର ନାଇଁ ଲଗେଇ, ଚଲବା, କିଛି ନାଇଁ ହୁଏ। 5 ମିନିଟ୍ ନାଇଁ ଆସବୁ ଆର୍ ଖାଇବୁ। ଦେଖ, ଆମେ ଖାଏମୁ ଆଜି ଖାଲି ଶୁଖା ଭାତ ସାଙ୍ଗେ ଏଇଟା ଖାଇଲେ ଭଲ୍ ଲାଗ୍ବା ତ, ହେଥିଲାଗି। ଆର୍ ମିର୍ଚା ଚାବ୍ବ ଗରମ ଭାତେ, ଭଲ୍ ଲାଗ୍ସି। ଗରମ ଭାତେ ମିର୍ଚାଟା। କୁଆଡ଼େ ଗଲ କିଲୋ? ବାଥରୁମରେ ଅଛ? ତ ଦେଖି ପାରୁଥିବେ ଫ୍ରେଣ୍ଡସ୍, ଆମର ଘରେ ପାନି ପାନି। ଆଉ ଏବେ ଟିକେ ଖରା ଖରା ହେଇଛେ, ପାନି ପାନି ହେଇଛେ, ଖରା ଖରା ହେଇଛେ, ଦେଖି ପାରୁଥିବେ। ପାନିରେ ବବଲି। କବାଟ ଟିକେ ଖୋଲୁନ। ତ ଦେଖି ପାରୁଥିବେ, ଆମର ଗାଡ଼ି ବି ଏନେ ରହିଗଲା, ବିଚରା କେ ଢପା ଢପି ହେଇଯାଇଛେ। ସେ ଶୁଖା ହେଇଛେ। ଇ ଗଛର ପତର ନା ପାଗଲ ବାଗିଲ ପଡ଼ି ଯାଉଛି ଗାଡ଼ିର ଉପରେ। ଏହେ, ଟିକେ ବର୍ଷା ହେଲା ମାନେ ପଡ଼ବା ସେ, କେଚରା ହେଇଯାଉଛି। ତ ଇ କଭରଟା ବହୁତ ଭଲ୍, ମାନେ ପାଏନ୍ ସିପେଜ ନାଇଁ ହୁଏ ଭିତରକେ। ତ ଦେଖୁଛନ୍, ଏଇଟା କଲର୍, ମାନେ ଇ ପତର ଲାଗି ଲାଗି ଏନ୍ତା କଲର୍ ହେଇଯାଏସି। ଆର୍ ଦେଖୁନ୍, ପତର ବି ବହୁତ ଝଡ଼ି ଯାଇଛେ। ତ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆଉ ଏଖେନ୍ ଟାଇମ୍ ହେଇଗଲାନ, ଦେଖିପାରୁଥିବେ ଆପଣମାନେ, ପୁରା କରେକ୍ଟ 5 ବାଜିଛେ। ଆଉ ମୁଇଁ ଶୋଇକରି ଏଖେନ୍ ଉଠିଲି, ଉଠିକି ଫ୍ରେଶ୍ ଫ୍ରାଶ୍ ବି ପୁରା ହେଇଯାଇଛେ, ଡ୍ରେସ୍ ବି ଚେଞ୍ଜ କରିଦେଇଛେ, ନାଇଟି ପିନ୍ଧିଲି। ମାର୍କେଟରୁ ଆସିଲା ପରେ ଫେର୍ ଡ୍ରେସ୍ ପିନ୍ଧି ଦେଇଛେ। ତ ଏଖେନ୍ ଯିମା ମା ଆଉ ମୁଇଁ ଚାଲି ଇଭିନିଂ ୱାକ୍ କରି। ତ ମା ଦେଖୁଛନ୍ ଟିଭି, ସେମାନଙ୍କୁ କହିଲି ରେଡ଼ି ହୁଅ କହିଲି ବୋଲି। ତାଙ୍କର ସିରିଏଲ୍ ଚାଲିଛେ, ସେମାନେ ସିରିଏଲ୍ ପୁରା 5 ବଜେ ସାରା, 5 ବଜେ ସରିଲେ ସେମାନେ ଉଠିବେ। ତାଙ୍କର ବସଲା ନ, ଫେର୍ ରେଡ଼ି ହେବେ, ତାପରେ ଯିମୁ ଆମେ। ଆଉ ଏମାନେ ତ ଗଲେନ 2:30ରୁ, 2:45 ପଳେଇ ପଳେଇ ଲେଖା ଲାଗୁଛେ। ମାନେ ଝାରସୁଗୁଡ଼ା ଯାଇଛନ୍, ଫେର୍ କେତେବେଲେ ଆସିବେ? ଲାଗୁଛେ 7-8 ବାଜିଯିବା ଲେଖା ଲାଗୁଛେ ରାତି ଆସୁ ଆସୁ। ତ ଦେଖ କେତେବେଲେ ଆସୁଛନ୍, ସେମାନେ ଆସିଲେ ଫେର୍ ଆପଣଙ୍କ ସାଙ୍ଗେ କଥା ହେମୁ ଆମେ। ତ ଚାଲନ୍ ଆମେ ଯିମା ଇଭିନିଂ ୱାକ୍‌ରେ। ଚାଲ। ମସ୍ତ। ହଁ? କେନ୍? ହଁ। ପୁରା ହାରଲୁ ଆଉ ବଇଲୁ ଆଉ। ଦୁଇ ତିନ୍ ରାଉଣ୍ଡ କିନ୍ଦ୍ରିଲୁ ପାର୍କ ଭିତରେ ଭିତରେ। ପୁରା ଗରମ ଲାଗିଗଲା, ଝାଲ ଦେଇଦେଲା ବେଲେ ବସିଛୁ ଆରାମ କରି। 2 ମିନିଟ୍ ବସିବୁ, ଫେର୍ ଟିକେ ଚାଲମୁ, ତାପରେ ପଲାମୁ। ଗୁଡ୍ ଇଭିନିଂ ଫ୍ରେଣ୍ଡସ୍। ତ ଏଇଟା ସନ୍ଧ୍ୟା ଟାଇମ୍। ଆଉ ମୁଇଁ ଯାଇଥିଲି ଟିକେ ଝାରସୁଗୁଡ଼ା, ଝାରସୁଗୁଡ଼ାରୁ ଫେର୍ ଆସିଲି ନ, ଏଇଟା ଏବେ ଜଷ୍ଟ 5 ମିନିଟ୍ ହେଇଯାଇଛି। ମୁହଁ ମୁହାଁ ଧୋଇ କରି ଏଇଟା ପରେ ଆପଣଙ୍କ ସହିତ କଥା ଲାଗୁଛି। ତ ଚାଲ, ବାହାରେ କାଣା କାଣା ହଉଛେ। ଗୋଟେ କୃଷ୍ଣ ଛୁଆଟେ ଅଛି ଦେଖ। ଏ କୃଷ୍ଣ ବାବୁ, ତୁଇ ଟିଭି ଦେଖୁଛୁ? ଆମ ଘରେ କୃଷ୍ଣ ଗୋଟେ। ଟାଟା କର। ହାଏ କରିଦେ ବାବୁ। ଏ ବାବୁ, ହାଏ କରିଦେ। ହାଏ। ଜୟ ଶ୍ରୀ କୃଷ୍ଣ। ରାଧେ ରାଧେ। ରାଧେ ରାଧେ। ରାଧେ ରାଧେ। ଇଏ ହେ। ଏ ବାବୁ। କନ୍ଦା କନ୍ଦି ନାଇଁ କରବାର୍ ଦେଖ। ହେଁ? ନାଇଁ କାନ୍ଦବାର୍? ନାଇଁ, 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 ନାଇଁ। ଆମର ବାବୁ ଟିଭି ଦେଖୁଛେ। ଆରେ, ତୁମର ମା ବାପା ଆସିଲେନ। ମାମା ମାନେ କଥା ଆଖି ଦେଖ। ଆଉ ତ ଟିଭି ଦେଖୁଛୁ, କାଁ କାନ୍ଦମୁ ନା ବାବୁ? ଆ ଦେ, ଆ ଦେ, ଆଉଛନ୍ ତକ। ଆଇଲେ ଲୋ ତୋର ମା ବାପା। କାନ୍ଦୁ ନାଇଁ ବୋ, କାଁ କାନ୍ଦୁ? ଟିଭି ଦେଖୁଛୁ। ଏ ଛୋଟା କୃଷ୍ଣ, ଛୋଟା କୃଷ୍ଣ। ନାଇଁ। ନାଇଁ କାନ୍ଦବାର୍। ଆ ଦେ, ଆଇଲେ ନା ତାଙ୍କର ମା ବାପା। ତାଙ୍କର ମା ବାପା ଆସିଲେ ଦେଖ। କନ୍ଦା ବାବା ନାଇଁ କରବାର୍। ଆସ, ଆସ, ବସ, ଆସ। ଶୁଇ ଦେସନ୍ କି ନାଇଁ, ସେ ଶୁଇ ଦେସି। ବେଲାକେ ଶୁଅନ୍ ନାଇଁ କି କିଛି ନାଇଁ, କାଇଁ ଦେଇଥିବ ବୋଲେ ଶୁଇ ଦେସି। ତ ବହୁତ ଭୋକ ଲାଗୁଛି ପୁରା। ଦେଖିପାରୁଥିବେ, ଏଇଟା ମୁଇଁ ଆଲୁ ମୁଢ଼ି ବନଉଛେଁ। ଏଇନା ପଡ଼ିଛେ। ଆମର ଘରକେ ଲିଟିଲ କୃଷ୍ଣ ଗୋଟେ ଆସିଛେ, ନେ ବାବୁ? ହାଏ କରିଦେ ଧନ। ହାଏ। ଆଉ ଫ୍ରେଣ୍ଡସ୍, ଏନୁ ମୁଢ଼ି ବନାବାର ଲାଗି ନେଇଛେ ମୁଢ଼ି ଆଉ ମିକ୍ସଚର, ପିଆଜ, ତାପରେ ଧନିଆ ପତର, ଆଚାର, ତେଲ, ତାପରେ ଆଲୁ ବନେଇନ। ଖାଇବ କାଁ ଟିକେ? ମିର୍ଚି ଲାଗିଛ। ନାଇଁ, ନାଇଁ, ଛୁଆ ଲୋକ। ଖାବ, ତମେ ଖାବ? ହାଁ? ପରେ ଥିଲେ ତ ଖାଇବୁ। Oh no! ପରେ ବେଲେ କିଣୁଥିବା। ଆପଣମାନେ ଦେଖିପାରୁଥିବେ ଏଇ ଡ୍ରେସଟା ମିନିମମ୍ 8-10 ଦିନ ତଲେ ବର୍ଥଡେ ଟାଇମରେ, ବର୍ଥଡେ ତ ଆଗେ। ନାଇଁ, ବର୍ଥଡେ ଲାଗି ଆଣିଛେ। ବୋଇଲେ ଏଇ ଡ୍ରେସଟା ଦେଖୁନ୍ କେତେ ଢିଲା ହଉଥିଲା ଆଉ କେତେ ଘୁଣଘୁ କରୁଥିଲା। ଘୁଣଘୁ ବି କରିଥିଲା ଆଉ ହାତ ଏତେ ଏତେ ଥିଲା ଏଇ ଡ୍ରେସର ହାତ। ତ ମୁଇଁ କଟେଇ କରି ବନେଇଛେ ମୋର ଫେଭରେଟ ଡିଜାଇନ। ତ ଆପଣମାନେ ଦେଖୁନ୍ କେନ୍ତା ଦିଶୁଛେ। ଏଇଟା ଗୋଟେ ତିନିଟା, ଆଉ ଯୋଡ଼େ ପିନ୍ଧିବା। ଦେଖୁନ୍, ମୁଁ ଆପଣମାନକେ ଦେଖଉଛେ, ଦେଖୁନ୍, ଏଇଟା ମାନେ ନାଇଁ ଥିଲା ନା, ଏଇଟା ଏତେ ଏତେ ହଉଥିଲା। ଏଇଟା ତ ଏତେ ଥିଲା, ସେଟା କଟେଇ କରି ମୁଇଁ ଡିଜାଇନଟା କରିଛେ। ହଁ, ଏଇ ହାତ ଲଗାବାଟା ଡିଜାଇନ ବନା ହେଇଛେ। ଦେଖୁନ୍, କେନ୍ତା ଦିଶୁଛେ। Oh no! ଭଲ୍ ଅଛେ, ଭଲ୍ ଦିଶୁଛେ। କଲର ଖାଲି ନାଇଁ ଯିବାର କଥା, ନାଇଁ ଯେ କଲର। ଇଟା ଯଦି ନାଇଁ ଗଲା ବେଲେ ଭଲ୍ ଲାଗବା। ଆଉ ଇଟା ଯଦି ପଲେଇ ଗଲା ବେଲେ ଭଲ୍ ନାଇଁ ଲାଗେ। ଗଲା ବି ପୁରା ମସ୍ତ ଅଛେ ନା? ବେଶୀ ଖୋଲା ନାଇଁ। ପୁରା। ହେଟା ବି ଟାଇଟ୍ କଲା। ହେଟା ବି ଟାଇଟ୍ କଲା ଭାଇ? ନାଇଁ, ନାଇଁ। ଇଟା ଏନ୍ତା ନୁ ଅଛେ। ଖାଲି ହାତଟା ଏତ୍କି ଥିଲା, ଏଟା କାଟି କରି ଏତ୍କି ଡିଜାଇନଟା କରାହେଇଛେ। ଟିକେ ଟାଇଟ୍ କରାହେଇଛେ ଖାଲି। ଆଉ ଗୋଟେ ପିନ୍ଧ। ବନ୍ଦ କଲେ କେନ ପିନ୍ଧମି? ଆଉ ଗୋଟେ ପିନ୍ଧୁଛନ୍ ଦେଖ, ଏଇଟା ଦେଖ। ଏଇଟା ବି ଭଲ ଲାଗୁଛି। କଲର ରାନୀ କଲର। ମା କାଇଁ ଗଲା? ଅମ୍ମା କେଡ଼େ? ଏ ମା, ଆ ତ। ଆମ୍ମା ମାନେ ପିନ୍ଧଲା ଦେଖିଲେ ନା ମା। ଏଇଟା କେନ୍ତା ଅଛି? ଏଇଟା ଢିଲା ଢିଲା ନାଇଁ ଥିଲା? ପିନ୍ଧିଲେ ନା, ଭଲ ଭଲ। ଭଲ ଦିଶୁଛି ନା? ଓ, ତୁଇ ବି ଯାଇଥିଲୁ କାଁ ଲାଗେ? ଓ, ସାଙ୍ଗେ ଆଇଲୁ ନା? ଆମେ ଏକଲା ଯାଇଛୁ। ଆଉ ଏଇଟା ବି ବନା ହେଇଛି ନା? ତିନିଟା ଯାକି ହାତ ଏନ୍ତା ଡିଜାଇନ କରାହେଇଛି। କେନ୍ କେନ୍ ତ କାଟି କାଟି କରି ଲଗେଇ ଦେଇଛ? କେନ୍ କେନ୍? ଏଇଟା ହାତ ଲମ୍ବା ଲମ୍ବା ଥିଲା ନା, ସେଟାକୁ ମୁଡ଼ି କରି ଡିଜାଇନ କରାହେଇଛି ଆଉ। ଏଇ ଡିଜାଇନଟା। ଆଉ ଏଇଟା। କାଁ ତୋର ରାନ୍ଧବୁ? ଚନା। ଚନା? ଚନା ରାନ୍ଧବୁ। ହଉ, ରାନ୍ଧ। କେନ୍ତା ଯାଉଛି? ଭୋକ୍ ମିଶ୍ରା ମୁଢ଼ି ଖୁରେ ଖାଇଲି ନା। ଆର୍ କାଁ ସେ ଚପଲ ରାନ୍ଧିବ ନା? ନାଇଁ, ମୁଇଁ କେନ୍ତା ହେନୁ ଆସ୍ଲା। ବୋଇଲେ କାଁ ବୋଲି କହିବ ବୋଲେ? ନାଇଁ, ଆସିକରି ମୁଢ଼ି ଖୁରେ ବନେଇ କରି ଖାଇଲି ମୁଇଁ। ଫିରିଜ୍ ରଖା ହେଇଛେ ଛତି ତୁନ୍ ଟିକେ ଗୁଟେ ଗପସା ମାର। ଇଟା ଦେଖୁନ୍ କେନ୍ତା ଲାଗୁଛେ ଯେ। ଆଉ ଏଟା ଖାଲି ଇନର କଲର ମାନେ ଭଲ ଲାଗୁଛେ ନାଇଁ କି, ସବୁ କଲର। ଏଟା ହ୍ୱାଇଟ ପ୍ୟାଣ୍ଟ ଭଲ ଲାଗବା, ଇ ଦୁଇଟା ଗୋଲ୍ଡେନ ପ୍ୟାଣ୍ଟ ଭଲ। ମତେ ଗୋଲ୍ଡେନ କଲର ଓଢ଼ନି ଟିକେ ଦେଖା। ଗୋଲ୍ଡେନ କଲର ଓଢ଼ନି ଥିଲା କାଏଁ? କେତେ ଓଢ଼ନି ମାନେ ଅଛେ? ଗୋଲ୍ଡେନ ଟା ନାଇଁ। ହଉ। ହଉ, କେନ୍ ବାଟ୍ରା ତରେ ବସେଇଥିଲେ ଦେଖମା। ହରେ କମାଲ, ଜିନ୍ଦାବାଦ ବୋଲୋ। କେନ ବାଟ୍ ତରା ତରି ଯେନ୍ ଦିନେ ବସାଲାଟା ଦେଖିଲି, ବେଲେ ଆନି ପକାମି। ଏଟା ଯେନ୍ତା ରୋଡ ତରା ତରି ବସେଇଥିଲେ ଏମିତି। ରୋଡ ତରା। ନାଇଁ, ସେ ଦୁକାନଟା। ମୁଇଁ ଖାଇ ସାରିଲିନ। ମା, ମୁଇଁ ବି କାଟି କରିଦେଲି, ଗୋଟେ ଖାଇଲି ଏବେ। ଏ ପୁରା ନୁହେଁ ପାଚେ, ଟିକେ ଏଇଟା କଞ୍ଚା। ନାଇଁ, କାଲ୍ ପାଚି ଯିବା। ହଁ। କାଲ୍ ପାଚି ଯିବା। ଚନା, ଆଲୁ ଚନା ରାନ୍ଧବୁ କେ? ଆଲୁ ଚନା ସାଙ୍ଗେ? ବଡ଼ି ସେଟା ମିଶାମି। ହଁ। ସୋୟାବିନ୍ ବଡ଼ି, ଦେଶୀ ଚିକେନ। ଦେଶୀ ଚିକେନ ଖୁବ୍ ହେଇଛେ। ଆଚ୍ଛା, ଏଇଟା ଆଗେ ଗରମ ପାନି ଟିକେ ବତୁରେଇ ଦେ। ନାଇଁ, ଏଟା ଫ୍ରିଜର ତ। ଚନା ବସେଇଛନ୍। କାଁ ଚନା ଦେଖବ ଯ, ସେ ଚନା, ଗୋଲ ଚନା। କେନ୍ ଦେଖ? ଆମର ଗାଁର ଚନା। ଏଇଟା ତ, ହଁ, ଭଲ୍ ହେବା ତ। ଏ ପାନି ତ ପକେଇ ଦେ, ଆରୁ ଅଲଗା କର, ନାହେଲେ ଗନ୍ଧବା। ଫେର୍ ସିଝା ହେଇଛି, ଏ ଦେଖା। ଗରମ ଅଛି। ଦେଖ, ଆଲୁ ଚନା ଠିକ୍ ଅଛି। ପୁରା ତ ଖାଇଦମ। ବଡ଼ି ତ କରେ, ଟମାଟର ଚଟଚଟା କଲେ ଭଲ ଲାଗେ। ଆର୍ କମ୍ ଦାନା ହେଲେ ଖାଇ ନାଇଁ ହୁଏ। ମୁଇଁ ତ ଅଧିକ ଖାଇସି। ମୁଇଁ ତ ଖାଲି ମୁଇଁ ଅଧିକ ଖାଇସି। ନାଇଁ କି ମା? ହଉ। ଖୋଲି ଦେ ସେନୁ। तो आज का वीडियो कैसा लगा बताना। ତ ଆଜିର ଛୋଟ ଭିଡିଓ କେନ୍ତା ଲାଗଲା କମେଣ୍ଟ କରି କରି ଜରୁର ବତାବେ, ଆଉ ଆପଣମାନେ ଦେଖିକରି ଲାଇକ୍ ଟିକେ କରିଦେବେ। ସବସ୍କ୍ରାଇବ, ସେୟାର। ଧର୍ମ ପତ୍ନୀ ଲାଗି ସବସ୍କ୍ରାଇବ ଟିକେ କରିଦେବେ। ଆଉ ଆମର ଧର୍ମପତି ଲାଗି କମେଣ୍ଟ ଗୋଟେ କରିଦେବେ। କମେଣ୍ଟ କରିଦେବେ। ଏ ଧର୍ମପତି। ମତେ ଟିକେ ନିଦ ନିଦ ନିଦ। ଏ ଧର୍ମପତି। ଧର୍ମପତ୍ନୀ ସହିତ ଧର୍ମପତିର ମିଳନ ହେଇଯାଇଛି। ନା। ଠିକ୍ ଅଛେ ଫ୍ରେଣ୍ଡ, ଦେଖା ହେମା ଆଉ ଗୁଟେ ଛୋଟ ଭିଡିଓ ଆନିକରି। Bye bye. Bye bye, good night. Good night.